ଜୁହାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ ପ୍ରସାଦ ମହାଦେବ ଭିଡ଼ିଓ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ସକାଲୁ ସକାଲୁ ବନ୍ଧୁଗଣ, ଆପଣମାନେ କେନ୍ତା ଅଛନ୍? ସମସ୍ତେ ଭଲ୍ ହେଇକରି ରହୁନ୍ ନ, ଇଟା ମୋର୍ କହେବାର୍ ଟେ ନ। ମୁଇଁ ଭୁକେ ମରେ, ଜାଣା କରେଁ, ଯେନ୍ତା ବି ରହେଁ, କାହାକେ ଆଉ ବତାବାର୍ ନାଇଁନ। ମୋର୍ ଭିଡ଼ିଓ କାମ୍ ଏ, ମୁଇଁ ଭିଡ଼ିଓ କାମ୍ କରସି। ମତେ ପଇସା ମିଲୁ ନି ମିଲୁ। ତ ବନ୍ଧୁଗଣ, ଆପଣମାନକୁ ଦିଲ୍ ସେ ଜୁହାର, ହୃଦୟରୁ ପ୍ରଣାମ, ନମସ୍କାର, କୋଟି କୋଟି ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ରହୁନ୍, ସଦାବେଲେ ଖୁସି ରହୁନ୍, ମଜବୁତ ରହୁନ୍। ସ୍ୱାସ୍ଥ୍ୟ ହଉଛେ ସମ୍ପଦ। ତ ଦେଖି ପାରୁଥିବେ, ଜାନୁର୍ ମା ଗାଧି ଆଇଛେ। ଇଟା ଝରନ୍ ଏ। ଜାନୁର୍ ମା ଗାଧି ଆଇଛେ। ପହେଲା ଛୁଆଟେ ହେଇଗଲା, ବାବୁର୍ ନାଁ ଜାନୁ ଦେଇଦେଲୁ, ଜାନୁର୍ ମା କହେଲି, ପହେଲା ଭୁସ୍କି ଭୁସ୍କି କହୁଥିଲି। ହେଲେ ତାର୍ ପ୍ରକୃତ ନାଁ ହଉଛେ ଗାୟତ୍ରୀ। ତ ବନ୍ଧୁଗଣ, ହେନ୍ତା ସବେ ନିଜେ ନିଜେ ଘରେ ଗୁଟେ ଗୁଟେ ନାଁ ଦେସନ୍, ଯାହାର ଯେନ୍ତା ହିସାବେ। ତ ଇହାଦେ ହେତାକେ ମୁଇଁ ଜାନୁର୍ ମା କହେସି। ତ ଦେଖୁନ୍, ଇଟା ଝରନ୍ ପାଏନ୍, ଆଉ ଇନକେ ଗାଧି ଆସି। ପ୍ରାୟ ଇନୁ ଘରୁ ହେଇଯିବା 1.5 କିଲୋମିଟର ପାଖାପାଖି। ଏତ୍କି ଦୁରିଆକେ ଗାଧି ପଲେଇ ଆଇଛେ। ଆଉ ଯାଏସି, ମୁଇଁ ବି ବ୍ଲଗ୍ ବନେଇଦେମି କହେଲି। ଆଉ ଭିଡ଼ିଓ ତ ବନାବାର୍ କାମ୍ ଏ, କାଠି ବି କରୁଛେ, କାଠି ବି ନି କରବାର୍ ତେ। ତ ସେ ଟେନସନ୍ ମୁଡ଼୍‌ରେ ଅଛେ ସକାଲୁ ସକାଲୁ। ଗାଧବାର୍ ମାନେ ଇଟା ଏ ଯେ, ଯେନ୍ ପ୍ରସାଦ ଏଜୁକେସନ୍ ଭିଡ଼ିଓ ଯେନ୍ କରାହେଇଛେ, ସେଥିରେ ଫେର୍ ଇ ଚ୍ୟାନେଲ୍‌ରେ ଯେନ୍ତା ଭିଡ଼ିଓ ମାନେ ବନଉଥିଲୁ, ସେନ୍ତା ଭିଡ଼ିଓ ବନାମା ବୋଲିକରି ସେ ମତେ କହେଲା, ନାହେଲେ ଆମେ ଭୁକେ ମରିଯିମା ବଏଲା। ଆଉ ସେ ପ୍ରକାର ଭିଡ଼ିଓ ବନାଲେ ଯାକ୍, ତ ସେ ନିଜେ ମତେ କହେଲା। ତ ଆଜି ସେ ଭିଡ଼ିଓ ବନାମୁ ଆମେ, ଯେନ୍ତାକି ପହେଲା ଭିଡ଼ିଓ ଯେନ୍ ବନଉଥିଲୁ, ମାନେ ସେ ଭିଡ଼ିଓ ମାନକେ ଯେନ୍ତା ଆପଣମାନେ ସପୋର୍ଟ କରୁଥିଲେ, ହେନ୍ତା ଭିଡ଼ିଓ ମାନେ ଫେର୍ ବନାମୁ। ଆଉ ସେ ରେଡ଼ି ହଉଛେ, ରେଡ଼ି ହେବା, ଗାଧବା, ଆଉ ଆମେ ଫେର୍ ଭିଡ଼ିଓ ବନେଇ ଯିମୁ। ତ ବନ୍ଧୁଗଣ, ପାଏନ୍ ବହୁତ କମ୍ ଆଉଛେ। କାଁ ହେଲା ଯେ ଚାଷ୍ କରାଯାଏସି କିନି, ବେଲେ ଜାଗା ଜାଗା ବାନ୍ଧିକିରି କେନାଲ୍ ମାନକେ ପାଏନ୍ ନେସନ୍। ଆଉ ଇହାଦେ 2 ଦିନ୍ ହେଲାନ ବର୍ଷା ନି ହେବାର୍, ବେଲେ ଶୁଖା ହେଇଯାଇଛେ, ବେଲେ ଲୋକ୍ ଏଟା କରୁଛନ୍, ପାଏନ୍‌କେ ନଉଛନ୍ ନିଜର୍ ନିଜର୍ ଖେତ୍‌ରେ। ମୁଇଁ ତ ଭୂମିହୀନ ଏ, ଆମର୍ ଜମିବାଡ଼ି କିଛି ନିନ, ତାର୍ କିଛି କିଛି ନିନ, ଯେନ୍ଟାକି ଜିରୋ କୁହାଯିବା, କିଛି ନାଇନ। ତ ମୁଇଁ ଯାଏସିଁ ଗାଧି ଆଏମି, ଆଉ ଭିଡ଼ିଓ ଫେର୍ ଆରମ୍ଭ କର୍ମା ବଏଲା। ବଏଲେ ମୁଇଁ ବି ପଛେ ପଛେ ପଲେଇ ଆଏଲି। ଆଉ ଇଟା ଗୁଟେ ବ୍ଲଗ୍ ବନେଇ ଦେସି ଇ ଚ୍ୟାନେଲ୍‌ରେ କହେଲି। ଆଉ ପ୍ରସାଦ ଏଜୁକେସନ୍ ଭିଡ଼ିଓରେ ଫେର୍ ଆଘର୍ ଭଲିଆ ଭିଡ଼ିଓ ମାନେ ଆସ୍ବା, ସେନୁ ଯାଇକରି ଦେଖ୍ବେ ଆଉ ମନୋରଞ୍ଜନ କରବେ। ଆମେ ଯାହା ଦେଖଲୁନ ଯେ ଆମର୍ ଇ ଭଲିଆ ବ୍ଲଗ୍ ଭିଡ଼ିଓ, ପରିଷ୍କାର ଭିଡ଼ିଓ ମାନକେ ସପୋର୍ଟ ନାଇନ, ତ ସେଥିର୍ ଲାଗି ଆମକୁ ବାଧ୍ୟ ହେଇକରି ଫେର୍ ଘାଏ ସେ ପ୍ରକାର ଭିଡ଼ିଓ ବନାବାର୍ ପଡ଼ବା। ଆଉ କାଏଁ କର୍ମା, ସେ ନିଜେ କହୁଛେ, ଆଉ ତାର୍ ଇଚ୍ଛାରେ ହିଁ ସବୁ ଚାଲସି। କାଏଁ ହେଲା ଯେ ବେଲେ ସେ ସୁଟିଂ ନି କରେ ବେଲେ ମୁଇଁ କାଁ କର୍ମି? ମୁଇଁ ଯେତେ ଜାନବାର୍ ହେଲେ, ଯେତେ ସ୍କ୍ରିପ୍ଟ ବତାଲେ, ଯେତେ ଡାଇରେକ୍ସନ୍ ଦେଲେ ହେଲେ ମୁଇଁ କାଁ କର୍ମି? ସେ ନି ବାହାରେ ବେଲେ। ତ ହେଥିର୍ ଲାଗି ତାର୍ ଉପରେ ସବୁ ରହେଲା। ଆର୍ ସେ ବନାମା ବୋଲିକରି ପ୍ରତିଶ୍ରୁତି ଦେଇ ସାରିଛେ। ଆର୍ ଯେନ୍ଟା କର୍ମି ମାନେ କହେସି ମାନେ କରସି ହେନ୍ତା ଲୋକ୍ ଏ। ତ ବହୁତ ଜଲ୍ଦି ଆଏବା ଭିଡ଼ିଓ ଆର ଚ୍ୟାନେଲ୍‌ରେ, ପ୍ରସାଦ ଏଜୁକେସନ୍‌ରେ ଭିଡ଼ିଓ ଆଏବା। ଶାଲିଟା ଟାଇଟ୍ ଅଛି, ସେ ଭିଡ଼ିଓ ଆଏବା, ଆଉ ଆପଣମାନେ ଦେଖବେ ଯାଇକରି। ଦେଖୁନ୍ ପାଏନ୍ କେନ୍ତା ସୁନ୍ଦର ପାଏନ୍ ଅଛେ, ଝରନ୍ ପାଏନ୍। ଆଉ ଝରନ୍ ପାଏନ୍‌ରେ ବହୁତ ସଫା ଲାଗ୍ସି ଆଉ ଝରନିଆ ପାଏନ୍‌ରେ ବଢ଼ିଆ ହେସି। ତ ବନ୍ଧୁଗଣ, ଆଉ ବେଶୀ କ୍ୟାମେରା ନି ଦେଖା ହୁଏ। ଆଡ଼େ ଜାନୁର୍ ମା ଗାଧୁଛେ ବଏଲେ କ୍ୟାମେରା ତ ନି ଦେଖାଉଁ। କାଏଁ ହେଲା ଯେ ବଏଲେ ଇ ଚ୍ୟାନେଲ୍‌ରେ ନି ଦେଖାଉଁ ବୋଲୁଛୁଁ। ତ ଇ ଭଲିଆ ଭିଉ ଅଛେ, ଝରନ୍ ପାଏନ୍ ବୋହି ଯାଉଛେ, ଦେଖୁନ୍ ଖଲ୍ ଖଲ୍। କେନ୍ତା ବଢ଼ିଆ ଜାଗା ଦେଖି, ଦେଖୁନ୍। ହେଟା ତାର୍ କପଡ଼ା ରଖିଛେ ହେନେ, ଗାଧି ସାରଲେ ପିନ୍ଧବା। ଏ ଦେଖୁନ୍ କେନ୍ତା ଭିଉ ଅଛି। ତା କପଡ଼ା ଲତା କାଣା କାଚୁଛି, ଆଉ ସମ୍ପୂର୍ଣ୍ଣ ନି ଦେଖେଁ, ନେକେଟା ବୋଲିଦେବେ ଫିର୍ ଘେ। ତ ଦେଖୁନ୍ ଭିଉ କେନ୍ତା ଅଛି। ବନ୍ଧୁଗଣ, ତ କାଲି ରଥଯାତ୍ରା ଥିଲା, ଯେନ୍ଟାକି ମୁଇଁ ପହେଲା ରଥ୍ କହେସିଁ, ନରସିଂହନାଥର ରଥ୍ ହେଇଥିଲା। ନରସିଂହନାଥନୁ ପାଇକମାଲକେ ରଥ୍ ଘିଚା ହେସି, ଯେନ୍ଟାକି ମୁଇଁ ଭିଡିଓ ବନେଇକରି ବହୁତ ଜଲ୍ଦି ସୁଟିଂ କରିକରି ମୁଇଁ ଭିଡିଓ 7 ବଜେ ଭିତରେ ଭିଡିଓ ଛାଡ଼ି ଦେଇଥିଲି, ଉପର ବେଲା ସନ୍ଧ୍ୟା 7 ବଜେ ଆଡ଼େ। ଆଉ ସେ ଭଲିଆ ଭିଡିଓକେ ସପୋର୍ଟ ନି ହେଲା। ଆଜ୍ ଫେର୍ ଘେ ଆମେ ଗୁଟେ ଗାଁକେ ଯିମୁ, ଆଉ ସେ ରଥଯାତ୍ରାର ଭିଡିଓ ବନାମୁ କହୁଥିଲୁ। ତ ସପୋର୍ଟ ନି ଆଇଲେ କାଁ କରମୁ? ଯାଇକରି ଭିଡିଓ ବନେଇକରି, ଭିଡିଓ ବନାବେ, ସପୋର୍ଟ ନି ହେଲେ କିଛି ଲାଭ୍ ନିନ। ଭିଡିଓ ଭାଇରାଲ୍ ନି ହେଲେ କିଛି ଲାଭ୍ ନିନ। ତ ହେ ଭଲିଆ ଭିଡିଓ ବି ଆମେ ବନଉଛୁଁ, ସବୁ ପ୍ରକାର ଭିଡିଓ ଆମେ ବନେଇକରି ଦେଖସୁଁ। ତ ଆଜ୍ଞା, ଲୋକଙ୍କର ସପୋର୍ଟ ନି ଆସେ, ତ ସେଥିର୍ ଲାଗି ଆମେ ବାଧ୍ୟ ହେଇକରି ହିଁ ଡବଲ୍ ମିନିଂ ଆଉ ହାଫ୍ ନେକେଡ୍ ବନାବାର୍କେ ବାଧ୍ୟ ହେସୁଁ ଆମେ। ପୁରା ପରିଷ୍କାର ଭିଡିଓ ଚାଲଲେ ତ ଆଜ୍ଞା, ଆପଣ ଯେକୌଣସି ଧନ୍ଦାଟେ କରୁଛନ୍ କି ଦୁକାନ ଗୁଟେ ଦେଇଛନ୍ କି କୌଣସି ରୋଜଗାରର ପନ୍ଥି ଖୋଜିକରି ଚାଲୁଛନ୍, ଆପଣ ଦୋକାନ ଦେବେ, ପଇସା ଫସେଇକରି ସାମାନ ଲଗାବେ, ଯଦି ଦୋକାନରେ ବିକ୍ରି ନି ହେବା କେନ୍ତା କରବେ? ଫେର୍ ଅଲଗା କିଛି ପରିବର୍ତ୍ତନ କରବେ କି ନି କରନ୍? ତ ଲୋକ୍ ବୁଝବାର୍ କଥା, ଆମର୍ ପଶ୍ଚିମ ଓଡ଼ିଶାର ଲୋକ୍ ବୁଝବାର୍ କଥା। ମୁଇଁ କାହାକେ ଆକ୍ଷେପ ନି କରବାର୍। ତ ମୁଇଁ ପ୍ରାୟତଃ ଦେଖସିଁ ଯେ ଆମର୍ ପଶ୍ଚିମ ଓଡ଼ିଶାର ବାସୀର୍ ଲୋକ୍, ଆଜ୍ଞା, ମୁଇଁ ସବକୁ ତ ନି କହେଁ, ହେଲେ ଜଣେ କମେଇ ଖାଏଲେ ନି ସହନ୍। ଇଟା ଗୁଟେ ତାକର୍ ବହୁତ ଖରାପ୍ ଲକ୍ଷଣ୍ ଏ। ଜଣେ ଭଲ୍ କରି ରହେଲେ ନି ସହନ୍। ଜଣେ କୌଣସି ସୂତ୍ରରୁ ସତ୍ କର୍ମରୁ ସେ ଆଗକେ ଉଠୁଛେ, ତାହାକେ ଉଠି ନି ଦିଅନ୍। ଇଟା ଆମର୍ ପଶ୍ଚିମ ଓଡ଼ିଶାର ପ୍ରାୟତଃ ଲକ୍ଷଣ୍ ଏ। ମୁଇଁ ତ ସମସ୍ତଙ୍କୁ ନାଇଁ କହେଁ, ହେଲେ ଏଇ ଭଲିଆ ପରିସ୍ଥିତି ଅଛେ, ମୁଇଁ ସାମ୍ନା କରିଛେଁ। ସୋସିଆଲ୍ ମିଡ଼ିଆରେ ମୁଇଁ ସାମ୍ନା କରିଛେଁ। ଦେଖୁନ୍, ଆମର୍ ଗାଁ ଗହଲିରେ କି ଗାଁରେ କି ନିଜର୍ ଗାଁ ଘରେ ଆମେ ଯଦି ରହୁଛୁଁ ବେଲେ ଭେଲ୍, ଗାଁ ଘରେ ଭେଲ୍ ଏନ୍ତା ଲୋକ୍ କରୁଥିବେ ଗା କହୁଥିଲି ମୁଇଁ। ସୋସିଆଲ୍ ମିଡ଼ିଆରେ କି କାହିଁ ଦୂର ଦୂରାନ୍ତରୁ ଲୋକ୍ ଦେଖୁଛନ୍, ସେଥି ବି କେନ୍ତା ଖରାପ୍ କମେଣ୍ଟ କରସନ୍ ବେଲେ ଭାବୁନ୍ ଯେ ହକ୍ରିଆ ଲୋକ୍ ସବୁଆଡ଼େ ଅଛନ୍, ଖରାପ୍ ଲୋକ୍ ସବୁଆଡ଼େ ଅଛନ୍, ସବୁ ଜାଗାରେ ହିଁ ଅଛନ୍। ଆମେ ପାଖର୍ଟା କାଏଁ ଗାଁ କଣିଆ ସିଙ୍ଗାଣି ନାକି କହୁଥିନୁ, ଇଟା ସମ୍ପୂର୍ଣ୍ଣ ରୂପେ ଫେଲ୍ ଏ। ଗାଁ କଣିଆ ସିଙ୍ଗାଣି ନାକି କେଭେ ନାଇଁ ସେ ମୋର୍ ହିସାବେ, ବୁଝଲେ କି ନି? ତ ବନ୍ଧୁଗଣ, ଆଉ ମୁଇଁ କାଣା କହେମି, ଗଲା କାଏଲ୍ ତ ଭିଡିଓ ବନାଲିନି ରଥଯାତ୍ରାର, ସପୋର୍ଟ ନି ଆଏଲା, ମୁଇଁ କାଁ କରମି? ତ ଠିକ୍ ଅଛେ, ସମସ୍ତେ ଭଲ୍ ହେଇକରି ରହୁନ୍। ମୋର୍ ବଞ୍ଚିଥିବାର୍ ତକ୍ ମୁଇଁ ଭିଡିଓ ବନାମି ବୋଲି ମୋର୍ ଆଶା ଏ। ଆଉ ଯେନ୍ ଦିନେ ମରମି, ହେଦିନ ଭିଡିଓ ବନାବାର୍ଟା ଛାଡ଼ମି। ହେଲେ ମୋର୍ ଜିଇଁଥିବାର୍ ତକ୍ ଭିଡିଓ ବନାମି ହିଁ ବନାମି। ମତେ ବହୁତ ଭଲ୍ ଲାଗ୍ସି ଭିଡିଓ ବନାବାର୍ଟା। ତ ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ରହେବେ, ଭଲ୍ ହେଇକରି ରହୁନ୍। ଆଉ ଫେର୍ କେନ୍ସି ନୂଆ ଭିଡିଓ ଗୁଟେ ଆଏବାର୍ ତକ୍ ରହୁଛେଁ।